ଆମର୍ ଚ୍ୟାନେଲ୍ରେ ପ୍ରାୟ ବହୁତ ଦିନ ହେଲା ନା ଭିଡ଼ିଓ ନାଇଁ ଆସବାର୍, ସେଥିର୍ ବହୁତ ବଡ଼ କାରଣ ଗୁଟେ ଅଛେ। କାଁ କାଜି କି ମୁଇଁ ଗୁଟେ ସଂସ୍ଥା ଜଏନ୍ କରିଛେଁ ଆଜ୍ ଏ ଟିଚର୍। ଆଉ ଆମର୍ କାମ ହେଲା ଗଭର୍ନମେଣ୍ଟ ଯେନ୍ ଆମର୍ ସ୍କୁଲ୍ ମାନେ ଅଛେ, ଟିଚର୍ ମାନକର୍ ସାଙ୍ଗେ କୋଲାବ୍ କରି କରି ଏଜୁକେସନ୍ ପ୍ରୋଭାଇଡ଼ କରବାର୍ଟା। ତ ସେଥିର୍ କାଜେ ବୋଲି ମୁଇଁ ଭିଡ଼ିଓ ଡାଲି ନାଇଁ ପାରବାର୍, କାଁ କାଜି କି ମତେ ବହୁତ କାମ ବି ପଡ଼ି ଯାଏସି ଆଉ ମତେ ଫ୍ରି ନାଇଁ ମିଲେ। ତ ଇଟା ଆମର୍ ସ୍କୁଲ୍ ଆଜି ଦେଖାବାର ମଉକା ମିଲିଛେ, ମାନେ ମୁଇଁ ତ ନାଇଁ କରା ଭାବୁଥିଲି, ତ ଆଜି ଦେଖେଇଦେବି ଆମର୍ ସ୍କୁଲ୍କେ। ତ ଚାଲ, ପହଲା ଗେଟ୍ ନୁ ଷ୍ଟାର୍ଟ କରମୁ। ଆଉ ଇଟା ଏବେ ଜଷ୍ଟ 5T ସ୍କୁଲ୍ରେ କନଭର୍ଟ ହେଇଛେ, 5T education ଯେନ୍ ଆମର୍ ଓଡ଼ିଶାରେ ଲାଗୁ ହେଇଛେ, ତ ସେ ଅନୁସାରେ ନିକେ ସ୍କୁଲ୍କେ ଏବେ ଡେଭଲପ୍ କରାଯାଉଛେ ଆଉ ବହୁତ କିଛି ନୂଆ ବି କରାଯାଇଛେ। ତ ସେ ସବୁ ଦେଖଉଛେ ମୁଇଁ ଭିଡ଼ିଓରେ। ଇଟା ହଉଛେ ଆମର୍ ସ୍କୁଲ୍। ଏବେ ତ ଇଟା 5T ବନିଯିବା। ଆଉ 5T ବି ବନି ସାରଲାନ ଇଟା ଆକ୍ଚୁଆଲି ବେଲେ। ତ ଏଥିର୍ କାଜେ ସବୁ ଇଟା ପ୍ରିପାରେସନ୍ ଚାଲିଛେ, ବହୁତ ଇଟା ଆର୍ଟ ଆଣ୍ଡ କ୍ରାଫ୍ଟ ଚାଲିଛେ। ଚାଲ, ଭିତରକେ ବି ଟିକେ ଦେଖମା। ଏବେ ଜଷ୍ଟ ତମକେ ଦେଖାଲି ସ୍କୁଲର ଗେଟ୍, ଆଉ ବ୍ୟାକ୍ କ୍ୟାମେରାରେ ଏକା ଆମର୍ ସ୍କୁଲକେ ଦେଖାବି, କାଁ କାଜେ କି ଇନ ଏକ୍ସଟ୍ରା ମୋବାଇଲ ଧରବାକେ କେ ସପୋର୍ଟର ନେଇ ନା, ତ ବ୍ୟାକ୍ କ୍ୟାମେରାରେ ଏକା ସବୁ କିଛି ଦେଖ। ଇନୁ ଏକା ଷ୍ଟାର୍ଟିଂ କରୁଁ। ଏଇ ଯେନ୍ କ୍ୱାର୍ଟର ମାନେ ଦେଖୁଛ, ଇଟା ତଲର ଲାଇନ୍ରେ ଯେତେ ଅଛେ, ଇଟା ଆମର୍ ପ୍ରାଇମେରୀ ଲେଭେଲର କ୍ଲାସ୍ ମାନେ 1ରୁ 8 ତକ୍, ଆଉ ଉପରେ ଯେନ୍ଟା ଅଛେ ସେଟା 9, 10। ଆଉ କ୍ୟାମ୍ପସ୍ ଦେଖିପାରୁଥିବ, ବହୁତ ବଡ଼ ଅଛେ, ପୁରା ସବୁଆଡ଼େ ବୁଲିକି ଦେଖମା। ତ ଆଜି କାଣା କି RO ଗୁଟେ ଆସବାର ଥିଲା ଆମର୍ ସଂସ୍ଥା ତରଫରୁ, ତ ସେଥିର୍ କାଜେ ବୋଲି ମୁଇଁ ଇଟା ୱେଟ୍ କରିଛେଁ। 3 ବାଜିଗଲା ନା 11 ବଜାରୁ, ତଥାପି ନି ଆସବାର ତାନ୍। ତ ଇ ପଛାଡ଼ି ନିକେ ଗାର୍ଡେନ୍ ଅଛେ, ଆଉ ଇଟା ଛୁଟି ଅଛେ, ଇଟା ହିଟ୍ ୱେଭ୍ କାଜେ କେତେ ଦିନ ଆମର ଓଡ଼ିଶା ଗଭର୍ନମେଣ୍ଟ ଛୁଟି କରିଛେ, ସେଥିର୍ କାଜେ ବୋଲି ଟିକେ କଞ୍ଚରା ଫଞ୍ଚରା ହେଇଯାଇଛେ, ନାଇଁ ହେଲେ ତ ସବୁ ସଫା ଫଫା ହେସି। ତ ଇଟା ଗୁଟେ କ୍ୱାର୍ଟର ଦେଖିନିଅ। ତ ଇଟା ଦେଖିପାରୁଥିବ, ଇଟା ଗୁଟେ ସ୍ମାର୍ଟ ରୁମ୍, ମାନେ ଇଟା, ହଁ, ଇନ ମୁଇଁ ପଢ଼ାପଢ଼ି କରସି ପ୍ରାୟ। ଇନ ମତେ ଭଲ୍ ଲାଗ୍ସି, ମତେ ସେ ଚକ୍ ଫକ୍ ସେତେ ୟୁଜ୍ କରବାକେ ଟିକେ ମାନେ ଗୁଣ୍ ଫୁଣ୍ ଉଠ୍ସି ଯେ ଟିକେ ଭଲ୍ ନାଇଁ ଲାଗେ। ସ୍ମାର୍ଟ ବୋର୍ଡ଼ରେ କ୍ଲାସ୍ କଲା ସବକନୁ ବଢ଼ିଆ। ଆଉ ଉପରକେ ବି ଦେଖିଦେମା। ତ ଇନ ହାଇସ୍କୁଲର ପିଲାମାନେ କ୍ଲାସ୍ କରସନ୍, ମାନେ ଇ ସ୍କୁଲରେ 1ରୁ 10 ତକ୍ ପୁରା ସବୁ କ୍ଲାସ୍ ଅଛେ। ଆଉ ଯେନ୍ ବ୍ୟାକ୍ ଆଡ଼େ ଗୁଟେ ପଡ଼ିଆ ବି ଅଛେ, ସେଟା, ଏଟା ବଡ଼ ପଡ଼ିଆ ଏ, ମାନେ ଗାଁର ପଡ଼ିଆ ଏ, ସ୍କୁଲର ପଡ଼ିଆ ଏ ନା, ସେନ ଛୁଆମାନେ ଖେଲସନ୍। ମୁଇଁ ବି ଛୁଆମାନଙ୍କର ସାଙ୍ଗେ ମସ୍ତ ଖେଲାଖେଲି କରସି। ତ ଇଟା ଯେନ୍ ସ୍ମାର୍ଟ ବୋର୍ଡ଼ ପ୍ୟାନେଲ୍ ଇଟା ମାନେ ଆସିଥିଲା, ସେଥିର୍ ଇଟା ଡବା ଫବା ମାନେ ଇନ ରଖିଦେଇଛନ୍, ଷ୍ଟୋର୍ ରୁମ୍ ଟାଇପ୍ର ଟିକେ। ଆଉ ଇଟା ହଉଛେ 10 କ୍ଲାସ୍, ଇଟା ତ ବନ୍ଦ ଅଛେ, ଛାଡ଼ା। ଆଉ ଇଟା ହଉଛେ ନାଇନ୍ଥ କ୍ଲାସ୍। ଆଉ ଉପରେ ଯେନ୍ ଗୋଟେ ଲାଷ୍ଟ ଅଛେ, ସେଟା ହଉଛେ ଏଇଟ୍ କ୍ଲାସ୍। ଆଉ ଇଟା ହଉଛେ ଆମର୍ ପ୍ରାଇମେରୀର ଷ୍ଟୋର୍ ରୁମ୍। ଇନ ସବୁ ସାମାନ ପତର ରହେସି, ଯାହା କିଛି ବାହାର କରବାର ଥିବା ସେନ ଯାଇକରି ବାହାର କରସୁଁ। ଆଉ ଉପରୁ ଦେଖ, ମାନେ ସ୍କୁଲଟା ଏକଦମ୍ ପୁରା ପରଫେକ୍ଟ ଅଛେ, ମାନେ କଲେଜ ବନବାର ଲାୟକ ଏ ପୁରା। କଲେଜ ବନବା ବୋଲି ବି କହୁଥିଲେ, ଶୁନିଛେଁ। ତ ଚାଲ, ଏବେ ତଲକେ ଯିମା ଆଉ ଦେଖମା। ଏଟା ହଉଛେ 1, 2 କ୍ଲାସ୍। ଆଉ ଯଦି ଆମେ ଇଆଡ଼େ ଯିମା, ତ ଇନ ବସନ୍ ଆମର୍ 7 କ୍ଲାସ୍। ତ ଏବେ କ୍ଲାସ୍ ଚେଞ୍ଜ ହେଲା ନା, ଏବେ ନୂଆ ସେସନ୍ ଆରମ୍ଭ ହେଲା। ଆଉ ଇନ 5 କ୍ଲାସ୍ ଏକା ବସୁଥିଲେ, ଏବେ ଇନ 4 କ୍ଲାସ୍ ବସୁଛନ୍, ସରି, 5 କ୍ଲାସ୍ ଏକା ବସୁଛନ୍, ମାନେ ଟ୍ରାନ୍ସଫର୍ ହେଲା ତାଙ୍କର। ଏଟା ହଉଛେ ଆମର୍ ମେନ୍ ଅଫିସ୍। ଆଉ ଇଆଡ଼େ ଯଦି ଏବେ ଦେଖ, 5Tର ସବୁ ଯେନ୍ ଡ୍ରଇଂ ଫ୍ରଇଂ ଏଟା ଚାଲଲା ନା, ଏଟା ଗାର୍ଡେନ୍ ବହୁତ ବଢ଼ିଆ ଅଛେ, ମାନେ ଗଛ୍ ମାନେ ବି ଛୋଟିଆ ଛୋଟିଆ। ଆଉ ଆମର୍ କ୍ୟାମ୍ପସ୍ରେ ନିକେଁ ଗଛ୍ ପତର୍ ନିକେଁ ପୁରା ଭରପୁର ଅଛେ, ଦେଖିପାରୁଥିବ ଚାରିଆଡ଼େ ନିକେଁ ଗଛ୍, ମାନେ ଯେତେ ବି କନଷ୍ଟ୍ରକ୍ସନ୍ କାମ ହେଇଛେ, ଦେଖ ଇ ସାଇଡ଼୍ରେ ମାନେ ଦେଖିପାରୁଥିବ, ମାନେ ଇଟା ଯେନ୍ ଆମର୍ ବନିଛେ, ଇନ ବି ଗୋଟେ ଗଛ୍ ଗୁଟେକେ କାଟା ନି ଯାଇକରି ସେ ଗଛ୍କେ ବଞ୍ଚେଇ କରି ରଖାଯାଇଛେ ବୋଲେ ଭାବୁଥିବ, ମାନେ ପରିବେଶ କେନ୍ତା ଅଛେ ସ୍କୁଲର। ଆଉ ଇଆଡ଼େ ଟିକେ ଦେଖିଦେମା। ଆଉ ପାଣିର ସୁବିଧା ତ ବହୁତ ଅଛେ। ଇନ ଗୋଟେ ଟ୍ୟାଙ୍କ ଅଛେ, ୱାଟର ଟ୍ୟାଙ୍କ, ସେ ଉପରେ ଗୋଟେ ଅଛେ। ଥରେ ସେ ଉପର ୱାଟର ଟ୍ୟାଙ୍କ ବ୍ଲକ୍ ହେଇଯାଇଥିଲା, ତ ସେଥିର୍ କାଜେ ବହୁତ ମୁସ୍କିଲ ହେଇଯାଇଥିଲା ଆମକେ। ତ ଇନ ବି ଛୁଆମାନେ ଟ୍ରେ ଫ୍ରେ ଧୋଇସନ୍, ହାତ ଗୋଡ଼ ଧୋଇସନ୍, ଆଉ ଇନ ବି ଟ୍ରେ ଫ୍ରେ ଧୋଇସନ୍। ସେଟା ହଉଛେ ୟୁରିନାଲ୍ ୱାସରୁମ୍। ଆଉ ଇଟା ହଉଛେ ଗାର୍ଡେନ୍। ମାନେ ସକାଲେ ମୁଇଁ ଯେନ୍ କ୍ଲିପ୍ଟା ଦେଖେଇଥିଲି, ଇନରେ ଏକା ଦେଖେଇଥିଲି। ମାନେ ଇ ଯେନ୍ ଗାର୍ଡେନ୍ରେ ଆମେ ନିକେଁ ଦେଖ କେତେଟା ଜିନିଷ୍ ଦେଖୁଛେଁ। ଇ ଯେନ୍ ଖାଲ୍ କୋଡ଼ା ଯାଇଛେ, ଇଟା ଗୋଟେ ଛୋଟିଆଟା, ଆଉ ଇଟା ବଡ଼ଟା। ମାନେ ଦୁଇଟା ଆମେ ଛୁଆମାନଙ୍କର ସାଙ୍ଗେ ମିଶିକିନା, ମାନେ ଛୁଆମାନେ ହେତିକି ସହଯୋଗ ଖାଲି କଲେ, ଆମେ ବହୁତ ସେଟା ମେହନତ କରିଥିଲୁ। ଆଉ ଇ ସବୁ ଗଛ୍ ମାନକେ ପାଣି ଦେବାର୍ ସୁବିଧା କରିଥିଲୁ। କେଁ କାଜେ କି ଦେଖ, ଇ ଯେନ୍ ଲାଇନିଂ ଅଛେ, ଇ ଲାଇନିଂରେ ନିକେଁ ମାନେ ସେଆଡ଼େ ଉଚା ଥିଲା, ଆଉ ଇଆଡ଼େ ନିକେଁ ନିଚା ଥିଲା, ମାନେ ଇଆଡ଼େ ଢାଲୁ ଥିଲା, ତ ପେନ୍ ଆସି ନାଇଁ ପାରୁଥି, ଲାଷ୍ଟକେ ଯାଇ ନାଇଁ ପାରୁଥି। ତ ବହୁତ ମୁସ୍କିଲ୍ କରି କରି ଇନୁ ମେଟ୍ ଆନି ଆନି ଇନ ପାଟି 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 ଆମେ ଇଟା ସବୁ କରିଛୁଁ। ତ ବହୁତ ହେଦିନ ପୁରା ହଇରାଣ ହେଇଥିଲୁଁ। ତ ଇଟା ହଉଛେ ଗାର୍ଡେନ୍, ମାନେ ବ୍ୟାକ୍ ସାଇଡ଼୍ର ଏଟା ଗାର୍ଡେନ୍ ଗୁଟେ ଟାଇପ୍ର। ଅମୃତଭଣ୍ଡା ଗଛ୍ ମାନେ ପ୍ରାୟ ଅଛେ, ଜାମ୍ ଗଛ୍, ତାପରେ ଅଁଲା ଗଛ୍, ପିଜୁଲି ଗଛ୍, ହଁ ଅଛେ, ପଣସ ଗଛ୍ ଗୁଟେ ଅଛେ। ଆଉ ଇଆଡ଼େ ଯଦି ଦେଖବ ତ ଇଟା ହଉଛେ ଫିଲ୍ଡ, ଦେଖେଇ ଦଉଛେଁ ବାଡ଼ା ଇ ସାଇଡ଼୍କେ। ତ ଦେଖିପାରୁଥିବ କେଡ଼େ ବଡ଼ ଫିଲ୍ଡ, ବହୁତ ବଡ଼ ଫିଲ୍ଡ ଏ। ତମକେ ଫିଲ୍ ହଉଛେ କି ନି ତ କହି ନାଇଁ ପାରେ ଭିଡ଼ିଓରେ। ଆଉ ଯେନ୍ ଛୋଟିଆ ସେନ ଦିଶଛେ, ସେଟା ନିଲି ଟାଇପ୍ର, ସେଟା ସେନ ନାସ୍ତା ଫାସ୍ତା ମିଲସି। ସବୁଦିନ ସକାଲେ ମୁଇଁ ସେନ ଏକା ଖାଇ ଖୁଆ ଦେସି। ସକାଲୁ ଟିଫିନ୍ ନେଇ ତେ ଘରୁ ପଲେଇ ଆସେ। ଆଉ ଇନ୍ ଯେନ୍ ଦେଖୁଛ ବ୍ୟାକ୍ ସାଇଡ଼୍, ଇନ ଆରାମରେ ଚାହିଁଲେ ନିକେ କଲେଜ୍ କାଜେ ଏଟା ବନି ପାରବା ଆମର୍ ଘର୍। ଆଉ ଏବେ ଚାଲ ଇଆଡ଼େ ଦେଖମା। ହଁ, ଆଉ ଗୁଟେ କଥା, ଆମର୍ ପୁରା କ୍ୟାମ୍ପସ୍ଟା ନିକେ CCTV surveillance ଅଣ୍ଡରରେ ଯାଏସି, ମାନେ ସବୁଆଡ଼େ ଯେନ୍ ଆଡ଼େ ଦେଖ କ୍ୟାମେରା ଲାଗିଛେ। ଇ କ୍ୱାର୍ଟର ତ ମୁଇଁ ଥରେ ବି ନେଇ ଯିବାର୍, ହେତ୍କେ କାମ୍ ନେଇ ଥେର୍ ଇ କ୍ୱାର୍ଟର କାଣା ମୁଇଁ ବି ନେଇ ଜାନବାର୍ ତା, ଲେକିନ୍ ଇଟା ହଉଛେ ଲ୍ୟାବ୍। ଇ କ୍ୱାର୍ଟର ନିକେ 9, 10ର ପ୍ରାକ୍ଟିକାଲ୍ ମାନେ କରାଯାଏସି, ଇଟା ଲ୍ୟାବ୍। ଆଉ ଇଟା ଯେନ୍ 5Tରେ ଇଟା ଦିଆଯାଉଛେ, ଜିମ୍ ଫିମ୍ ତ କାଣା କହୁଥିଲେ ସାର୍ ମାନେ, ତ ଇଟା ଇନ ଷ୍ଟେଜ୍ ବି କରି ହେବା ଚାହିଁଲେ, ଇଟା ବହୁତ ବଢ଼ିଆ ବି କରିଛନ୍। ହଁ, ଏକ୍ସରସାଇଜ୍ ଇଟା ଦେଖ, ଏକ୍ସରସାଇଜ୍ର ସବୁ ଇଟା ମାନେ ଲାଗିଛେ, ମାନେ ହଁ, ଇଟା ଜିମ୍ କାଜେ। ଆଉ ଇଟା ହଉଛେ ଆମର୍ ହାଇସ୍କୁଲର ଅଫିସ୍। ଆଉ ହାଇସ୍କୁଲର ଇଟା ଆମର୍ ଗେମ୍ ସବୁ ସ୍ପୋର୍ଟସ ଆକ୍ସେସୋରୀ ମାନେ ରଖବାକେ ଇଟା ଷ୍ଟୋର୍ ରୁମ୍। ଆଉ ସେଟା ହଉଛେ ୟୁରିନାଲ୍, ୱାସରୁମ୍ ଆଉ ଟଏଲେଟ୍। ଇଟା ହଉଛେ ଆମର୍ କିଚେନ୍ ହାଇସ୍କୁଲର, ଆଉ ଇଟା ଛୁଆମାନଙ୍କର ଡାଇନିଂ ହଲ୍। ଇନ ଖାନା ପିନା କରସନ୍ ଛୁଆମାନେ, ଆଉ ସେନ ଛୁଆମାନକେ ଖାନା ପିନା ଦିଆଯାଏସି, ସେନୁ ଆନିକରି ଇନ ଏକା ଖାନା ପିନା କରସନ୍। ଆଉ ଇଟା ଗୋଟେ ବି ଆମର୍ ୱାସରୁମ୍ ଆଉ ଟଏଲେଟ୍। ଆଉ ଇଟା ଯେନ୍ ଅଛେ ଇ ସାଇଡ଼୍ରେ, ଇ ଯେନ୍ ଦେଖୁଛ ଏଟା ସାମ୍ନାରେ ଇଟା, ତ ଇଟା ହଉଛେ ଆମର୍ computer lab, practical lab, sorry, computer lab ଏକା, ପ୍ରାକ୍ଟିକାଲ ଲ୍ୟାବ୍ ତ କହାନି, ସେ ଆଡ଼େ ପ୍ରାକ୍ଟିକାଲ ଲ୍ୟାବ୍। ତ ଇଟା ଆମର୍ କମ୍ପ୍ୟୁଟର ଲ୍ୟାବ୍, ଇନ କମ୍ପ୍ୟୁଟର ଶିଖା ଯାଏସି ଛୁଆମାନକେ। ଆଉ ସେଟା ବି ଆମର୍ ୟୁରିନାଲ୍ ଏ। ତ ଦେଖ, ଆଉ ଇନ ରନ୍ଧାବଢ଼ା ଯାଏସି, ଗ୍ୟାସ୍ର ସିଷ୍ଟମ୍ ତ ନେଇ କରବା। ଆଉ ଇନ ଆମେ ଥରେ, ଇନ ଆମର୍ ଷ୍ଟାଫ୍ ମାନେ ଖାଇ ଦେସୁଁ ଆସିକିନା, ସିଆଡ଼େ ଆଉ ନେଇ ଯାଉନା। ଇନ ସୁବିଧା ହେସି ଆଉ ବାହାରେ ବସବାକେ ବହୁତ ବଢ଼ିଆ ଲାଗ୍ସି। ଆଉ ଏଟା ଏକ୍ସଟ୍ରା ବେଞ୍ଚ ଡେସ୍କ ପଡ଼ିଛେ, ଯେନ୍ ମାନେ କ୍ଲାସ୍ରେ ଦରକାର ପଡ଼ବା, ତ ଇନୁ ଏକା ନିଆଯାଏସି। ଆଉ ଇଟା ଦେଖିପାରୁଥିବ, କ୍ୟାମ୍ପସ୍ ପୁରା ବହୁତ ବଢ଼ିଆ ଲାଗୁଛେ। ଦେଖ, ମାନେ କ୍ୟାମ୍ପସ୍ କାଫି ବଡ଼ ଅଛେ ଇଟା। ମୁଇଁ ଇଟା ମାଇକ୍ରୋରେ ଦେଖଉଛେଁ, ସରି, ମାଇକ୍ରୋରେ ନାଇଁ, 0.5xରେ ଦେଖଉଛେଁ ଇଟା। ଆଉ ଇଟା ଏବେ ଆଗ ଇନ ଏକା ଫ୍ଲାଗ ହୋଷ୍ଟିଂ ହଉଥିଲା, ଏବେ ନିକେନ୍ ସେ ବଡ଼ଟା ବନାଗଲା ଚାନ୍ଦନୀ। ଆଉ କାଣା ଦେଖାବି? ଆଉ ଦେଖାବାର ଜିନିଷ୍ ତ କିଛି ନାଇଁ ନା। ଆଉ ହଁ, ଆଜି ତ ପୁରା ଲେଟ୍ ହେଇଗଲା ନା, ଆରୁ ବି ନାଇଁ ଆସବାର୍। ଏବେ ମୁଇଁ ଫେର୍ ଘରକେ ଯିବି ଭାବୁଛେଁ, ଆଉ ଘରୁ ଖାଇ ପିଇକିନା ଆସବି। ଆଉ ଏ ଆମର୍ ବାଇକ୍, ତ ଆମର୍ ବାଇକ୍ ବି ଗୁଲଗୁଲା ବାଇକ୍ ଦେଖୁଥିବ, ସୁପର ସ୍ପ୍ଲେଣ୍ଡର। ଆଉ ଏଇଟା ଭାଙ୍ଗିଗଲା ନା ଭାଇ, ଆଜି କାଲି ପଞ୍ଚର ହେଇଯାଇଥିଲା। ତ ବିଚରା ଗୁଲଗୁଲା ବାଇକ୍ରେ ଏକା ଦିନ ଚଲୁଛେ। ହଁ, ଆଉ ହେନ୍ତି କିଛି ଦେଖାବାର୍ ନାଇଁ ନା। ତମକେ ତ ଦେଖିଥିଲି କ୍ଲାସ୍, ମାନେ ଆଜି ତ ଛୁଟି ଅଛେ, ଚାବି ଆକ୍ଚୁଆଲି ବେଲେ ଆଜି ସକାଲେ ଆନିକିନା ଦେଇଦେଲି ମୁଇଁ ସାର୍ ମାନକେ, ନାଇହେଲେ ସବୁ କ୍ଲାସ୍ ଭିତର ବି ଦେଖେଇ ଦେଇଥିତି। ତ ମତେ ଟପ୍ ଲାଗଲା ଆମର୍ ଏରିଆର ସ୍କୁଲ ମାନକର୍ ଭିତରେ। ମୁଇଁ ତ ବହୁତ ସ୍କୁଲ ବୁଲିଛେଁ, ଲେକିନ୍ ଏଇଟା ମତେ ଜବରଦସ୍ତ ଲାଗଲା। ଆଉ ଦେଖ, ମାନେ ଇ କ୍ୱାର୍ଟର ନୁ ଅନୁମାନ କରିପାରୁଥିବ, ଏଇଟା ଟିକେ ସଜାସଜି ନାଇଁ କରବାର୍ ତାଲ୍, ମାନେ ଛୁଆମାନେ ଆସଲେ ଏଟାକେ ସଜାସଜି କରିକିନା କ୍ଲାସ୍ ଷ୍ଟାର୍ଟ ହେସି। ତ ଇଥିନେ ଏକା ଅନୁମାନ ଲଗେଇ ପାରବ କି ସବୁ କ୍ଲାସ୍ ଏମିତି ପ୍ରାୟ ଅଛି, ପୁରା ଡିଟୋ। ତ ଦେଖିପାରୁଥିବ, ତ କ୍ଲାସ୍ ଏମିତି ଏକା ରହେସି ସବୁ ଆମର ଜେନେରାଲି। ଆଶା କରୁଛେଁ ଭିଡ଼ିଓ ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ଲାଇକ୍ କର, ଆଉ ଆମର ସ୍କୁଲ ବି ଯଦି ଭଲ୍ ଲାଗଲା ଲାଇକ୍ କର। ଆଉ କେନ୍ଥିର୍ କାଜେ ତ ଭିଡ଼ିଓ ଅପଲୋଡ଼ କରି ନାଇଁ ପାରବାର୍ ମୁଇଁ, ଜାନି ପାରଲ ଏବେ ପୁରା। ତ ଏଇଟା ଗୋଟେ ଏକା ଟେନସନ୍, ମାନେ ସ୍କୁଲର କାମ୍ ଧାମରେ ଟିକେ ପଢ଼ାପୁଢ଼ି ଏଇଟା ଯେନ୍ତି, ତ ସେଥିର୍ କାଜେ ବୋଲି ମାନେ ଭିଡ଼ିଓ ଅପଲୋଡ଼ କରବାଟା ମୁସ୍କିଲ ହେଇଯାଉଛି ମତେ। ତ ଟ୍ରାଏ କରବି ମୁଇଁ ଟାଇମ୍ ଦେବାକେ। ମୋର୍ ତ ୟୁଟ୍ୟୁବ୍ ପୁରା ବହୁତ ଇଚ୍ଛା। ଆକ୍ଚୁଆଲି ବୋଇଲେ ୟୁଟ୍ୟୁବ୍ରେ ନିକା ମୁଇଁ କେନ୍ଟା ଭାବିକରି ଆସିଥିଲି କି ପଇସା କମାଟା ତ ସେକେଣ୍ଡ କଥା, ଲେକିନ୍ ଯେନ୍ ମୋର୍ ଇଚ୍ଛା ଗୋଟେ ଥିଲା ୟୁଟ୍ୟୁବ୍ରେ ଆସ୍ବା, ସେଟା ଫୁଲଫିଲ୍ କରୁଛେଁ, ଆଉ କିଛି ନାଇଁ ସେ। ତ ଇନ ଏକା ଭିଡ଼ିଓକେ ଏଣ୍ଡ କରୁଁ, ଚାଲ ବାଏ। ଆଉ ଆଜି ତ ରାତିରେ ବୁଲି ବାହାରମା, ସେ ଭିଡ଼ିଓ ବି ଦେଖେଇଦେବି। ଆଜି ଭିଡ଼ିଓ ଆଉ ଗୋଟେ କର୍ମା ବୋଧେ, ଭିଡ଼ିଓ ବନାବାକେ, ଦେଖମା। ତ ଚାଲ, ବାଏ।